ଜୟ ଜଗନ୍ନାଥ ସାଙ୍ଗମାନେ। ଦେଖୁନ୍, ଏଟାକେ ଆପଣମାନଙ୍କ ଆଡ଼େ କାଣା କହେସନ୍? ଆମର ପଶ୍ଚିମ ଓଡ଼ିଶାରେ ଇଟାକେ କହେସନ୍ ପୁନିକନ୍ଦା। ଅନ୍ୟ ସାଇଡ଼୍ରେ ଇଟାକେ ପଦ୍ମନାଡ଼ ଆଉ କମଲ କାକୁଡ଼ି ବି କହେସନ୍। ତ ଇତାର ଗୋଟେ ରେସିପି ମୁଇଁ ଆଜି ନେଇକିରି ଆସିଛେଁ। ଇତାର ଗୋଟେ ପତଲା ଲେୟାର ଛାଲି ବାହାରସି। ଇଟାକେ ଭଲକିରି ଛଡ଼େଇକିନା, ଭଲକି ଧୋଇକିନା ପ୍ରେସରରେ ଦେଇଦେମା। ଆଉ ଗୋଟେ ଆଲୁ ଛାଲି ଛଡ଼େଇକିନା ପ୍ରେସରରେ ସିଝବାକେ ଛାଡ଼ିଦେମା ନୁନ୍ ହଳଦୀ ଦେଇକରି। ତାପରେ ଭଲକି ସିଝିଗଲା ପରେ ଆପଣଙ୍କର ଯେନ୍ତା ସୁବିଧା ହେବା, ହେନ୍ତା ଆପଣ ଏଟାକେ ଚିଟକି ଦେବେ। ଭଲକି ଚିଟକି ସାରିଲା ପରେ ସେଥିରେ ଆମେ ଦେମା ବେସନ 2 ଚାମଚ, କର୍ଣ୍ଣଫ୍ଲୋର୍ 2 ଚାମଚ ଆଉ ଛେଚା ଅଦା ଆଉ ଟିକେ ମିର୍ଚା ଗୁଣ୍ଡ। ନୁନ୍ ତ ମୁଇଁ ଆଗରୁ ଦେଇଥିଲି, ସେଥିଲାଗି ନୁନ୍ ନାଇଁ ଦେଇ। ତାପରେ ହାତେ ଟିକେ ତେଲ ଦେଇକିରି ଛୋଟ ଛୋଟ ବଲ୍ର ସେପ୍ ଦେଇଦେମା। ତାପରେ କରେଇରେ ତେଲ ଦେଇକିରି ତାକେ ଆମେ ଡିପ୍ ଫ୍ରାଏ କର୍ମା। ଏ ଭିତରେ ଆମେ ମସଲାର ପ୍ରିପାରେସନ୍ କରିଦେମା। ତାପରେ ଗୋଟେ ପ୍ୟାନ୍ରେ ତେଲ ଦେଇକିରି ଜିରା, ମିର୍ଚା ଦେଇଦେମା ଆଉ ଦେଇଦେମା ବହୁତ ସାରା କଟା ପିଆଜ। ପିଆଜଟା ଟିକେ ହାଲକା ଫ୍ରାଏ ହେଇଗଲେ ସେଥିରେ ଦେଇଦେମା ଅଦା, ରସୁଣ, ଜିରାର ପେଷ୍ଟ, ସ୍ୱାଦ ଅନୁସାରେ ହଳଦୀ, ନୁନ୍, ଧନିଆ ପାଉଡ଼ର ଆଉ ରେଡ଼୍ ଚିଲି ପାଉଡ଼ର। ମସଲା ଟିକେ ଭାଜି ହେଇଗଲା ପରେ ହେଥିରେ ଦେଇଦେମା ଦୁଇଟା ଟମାଟୋର ପେଷ୍ଟ। ତାରପରେ ତାକେ 2 ମିନିଟ୍ କଷମା। ଦେଖୁନ୍, ତେଲ ଛାଡ଼ିଗଲାନ ମସଲାରୁ। ଆଉ ଦେଇଦେମା ଟିକେ କସୁରୀ ମେଥି। ତାରପରେ ଗୋଟେ ଗ୍ଲାସ୍ ପାଣି ଦେଇଦେମା। ଇଆଡ଼େ କୋଫ୍ତା ଭଲସେ ଫ୍ରାଏ ହେଇଗଲାନ। ତାକେ ନେଇକିରି ଫୁଟୁଥିବା ଗ୍ରେଭିରେ ଦେଇଦେମା ଆଉ 2 ମିନିଟ୍ ଛାଡ଼ିଦେମା ତାକେ ଫୁଟବାର୍ ଲାଗି। 2 ମିନିଟ୍ ଫୁଟଲା ପରେ ସେଟା ଠିକ୍ ଗାଢ଼ା ହେଇଯାଇଛେ। ଦେଖୁନ୍, କେତେ ବଢ଼ିଆ ଦେଖାଯାଉଛି। ଖାଇବାର୍ ଲାଗି ବି ବହୁତ ଟେଷ୍ଟ ଲାଗ୍ସି। ତ ଘରେ ଆପଣମାନେ ବନଉନ୍, ଖାଉନ୍ ଆଉ କମେଣ୍ଟରେ ଲେଖୁନ୍ କେନ୍ତା ଲାଗ୍ଲା। ରହିଲି, ଜୟ ମା ସମଲେଇ।